ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ପଣସ ପକୋଡ଼ାର ରେସିପି, ବହୁତ ହି ସୁଆଦିଆ। ଆପଣମାନେ ଭିଡ଼ିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍। ପୁରା କୁଡ଼முଡ଼ିଆ, ମୁସମୁସିଆ, ଖାଇବାର୍ ଲାଗି ପୁରା ବହୁତ ହି ଟେଷ୍ଟି। ଆପଣମାନେ ଭିଡ଼ିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍ ଆଉ ଇ ପ୍ରୋସେସରେ ଆପଣମାନେ ପଣସ ପକୋଡ଼ାର ରେସିପି ଥରେ ବନେଇକି ଗରମା ଗରମ ଆପଣମାନେ ଏନ୍ଜୟ କରୁନ୍। ଆଶା କରବି ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେବା। ଆଉ ଆଜିର ଏଇ ପଣସ ପକୋଡ଼ାର ରେସିପି ଟିକେ ବି ଯଦି ଆପଣମାନକେ ପସନ୍ଦ ହେଲେ ଲାଇକ୍, ସେୟାର ତ ନିହାତି କରବେ। ଚ୍ୟାନେଲରେ ନୂଆ ତ ହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଆପଣମାନେ ଭିଡ଼ିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଡେରି ନାଇଁ କରିକି ଆଜିର ଏଇ ସୁଆଦିଆ କୁଡ଼ମୁଡ଼ିଆ ପଣସ ପକୋଡ଼ାର ରେସିପି ବନାବାର ପ୍ରୋସେସକେ ଆରମ୍ଭ କର୍ମା। ପଣସ ପକୋଡ଼ା ବନାବାର ଲାଗି ଇନେ ଗୁଟେ ବାଉଲରେ ମୁଇଁ ପଣସ, ସିଝା ପଣସ ନେଇଯାଇଛେଁ। ଆଉ ଆପଣମାନକେ ମୁଇଁ ଇନେ କହିଦଉଛେଁ, ପଣସକେ ଫାର୍ଷ୍ଟ ମୁଇଁ ଭଲ୍ କରି ଧୁଇ ଦେଇଥିଲି। ଧୁଇ ସାରଲା ପରେ ପ୍ରେସର କୁକରରେ ମୁଇଁ ଦେଇକି ଟିକେ ପାଏନ୍ ଦେଇ ଦେଇଥିଲି ଆଉ ନୁନ୍ ଟିକେ, ହଲ୍ଦି ଟିକେ ଦେଇକି ମୁଇଁ ଦୁଇଟା ହ୍ୱିସିଲ୍ ଆଇବାର୍ ତକ୍ ମୁଇଁ କୁକ୍ କରି ଦେଇଥିଲି। ଆଉ ମନେ ରଖିବେ, ବିଲକୁଲ ବି ଓଭର କୁକ୍ ନାଇଁ କରବେ। ଇନେ ଆପଣମାନେ ଦେଖିକି ଜାନି ପାରୁଥିବେ, ଏନ୍ତା ଆପଣମାନେ ଦୁଇଟା ହ୍ୱିସିଲ୍ ଦେଇକି ମିଡ଼ିୟମ୍ ଫ୍ଲେମ୍ରେ କୁକ୍ କରିଦେବେ। ତ ଇନେ ପଣସ ସିଝା ରେଡ଼ି ହେଇଯାଇଛେ। ଆଉ ଏନ୍ତା ଆମେ ପଣସକେ ଟିକେ ଖଣ୍ଡ କରିଦେମା। ଦେଖିପାରୁଥିବେ ଆପଣମାନେ, ପଣସର ତାର ଲେୟାର ସବୁ ବାହାରି ଆସୁଛେ। ଆପଣମାନେ ବି ଏନ୍ତା ଟିକେ ଟିକେ ହାତ ସାହାଯ୍ୟରେ ଟିକେ ଖଣ୍ଡ କରିଦେବେ। ତ ଚାଲୁନ୍, ଏବେ ଆମେ ବାକି ଜିନିଷ ସବୁ ଆଡ଼୍ କରିଦେମା। ସ୍ୱାଦ ଅନୁସାରେ ନୁନ୍ ଆଡ଼୍ କରିଦେମା। ଆଉ ମନେ ରଖିବେ, ପ୍ରେସର କୁକରରେ ପଣସକେ କୁକ୍ କଲା ବେଲେ ବି ମୁଇଁ ନୁନ୍ ଆଡ଼୍ କରିଥିଲି, ତ ଆପଣମାନକେ ମୁଇଁ ଇନେ କହିଦଉଛେ, ଆପଣମାନେ ଟେଷ୍ଟ କରିକି ନୁନ୍ଟା ପରେ ବି ୟୁଜ୍ କରିପାରବେ। ତ ନୁନ୍ ଦେଇ ସାରଲା ପରେ ଇନେ ହଲ୍ଦି ପାଉଡର ଦେଇ ଦଉଛେ ଅଧା ଚାମଚ, ଆଉ ଛୋଟ ଚାମଚରେ 1 ଚାମଚ ଦେଇ ଦଉଛେ ଲଙ୍କା ଗୁଣ୍ଡ। ତାର ସଙ୍ଗେ ଦେଇ ଦଉଛେ 2 ଚାମଚ ଦେଇ ଦଉଛେ ଇନେ କଶ୍ମୀରୀ ରେଡ୍ ଚିଲି ପାଉଡର ଦେଇ ଦଉଛେ, ଆଉ କଲର୍ ବହୁତ ହି ବଢ଼ିଆ ଆଏବା। ଧନିଆ ପାଉଡର ଦେଇ ଦଉଛେ ଅଧା ଚାମଚ, ଆଉ ଛୋଟ ଚାମଚରେ 1 ଚାମଚ ଜିରା ପାଉଡର ଦେଇ ଦଉଛେ। ତାର ସାଙ୍ଗେ ଇନେ ଚିକେନ ମସଲା ମୁଇଁ ଟିକେ ଦେଇ ଦଉଛେ, ଅଧା ଚାମଚରୁ ବି କମ୍, ଦେଖିପାରୁଥିବେ ଆପଣମାନେ। ଆଉ ଛୋଟ ଚାମଚରେ ଅଧା ଚାମଚ ପାଖାପାଖି ଗରମ ମସଲା ପାଉଡର ଦେଇ ଦଉଛେ। ତାପରେ ଇନେ ମୁଇଁ ଦେଇ ଦଉଛେ ରସୁଣ, ଅଦା ଆଉ କଞ୍ଚା ଲଙ୍କାର ତାର ଛେଚାକେ ଟିକେ ଦେଇ ଦଉଛେ। ରସୁଣ, ଅଦା, କଞ୍ଚା ଲଙ୍କାକେ ଟିକେ ଏନ୍ତା କୁଟିକି ଆପଣମାନେ ବି ୟୁଜ୍ କରବେ। ପଣସ ପକୋଡ଼ା ଖାଇବାର୍ ଲାଗି ତାର ଟେଷ୍ଟ ବହୁତ ହି ବଢ଼ିଆ ଲାଗ୍ବା। ତ ଚାଲୁନ୍, ଏବେ ଆମେ ଇନେ ଦେଇଦେମା ଗୁଟେ ବଡ଼ ସାଇଜର କଟା ପିଆଜ ମୁଇଁ ଦେଇ ଦଉଛେ। ଏନ୍ତା ଛୋଟ ଛୋଟ କାଟିକି ଆପଣମାନେ ବି ଆଡ଼୍ କରିଦେବେ। କଟା ପିଆଜ ଦେଇ ସାରଲା ପରେ ଇନେ ଭୃସଙ୍ଗ ପତରକେ ବି କାଟିକି ମୁଇଁ ଦେଇ ଦଉଛେ, ଆଉ ବହୁତ ହି ବଢ଼ିଆ ବାସ୍ନା ଆଏବା। ତାର ସଙ୍ଗେ କଟା ଧନିଆ ପତର ବି ଦେଇ ଦଉଛେ। ଆଉ ଇନେ 4 ଚାମଚ ପାଖାପାଖି ଦେଇ ଦଉଛେ କର୍ଣ୍ଣଫ୍ଲୋର। କର୍ଣ୍ଣଫ୍ଲୋର ଯେତ୍କି ନେବେ ଆପଣମାନେ, ଚାଉଳ ଗୁଣ୍ଡ ବି ସେତ୍କି ନେବେ। ତ ଇନେ 4 ଚାମଚ କର୍ଣ୍ଣଫ୍ଲୋର ନେଇଯାଉଛେ, ଆଉ 4 ଚାମଚ ଇନେ ନେଇଯାଉଛେ ଚାଉଳ ଗୁଣ୍ଡ ନେଇଯାଉଛେ। ଚାଉଳ ଚୁନା ଦେଇ ସାରଲା ପରେ ଆମେ ଏବେ ହାତ ସାହାଯ୍ୟରେ ଭଲ୍ କରି ଫାର୍ଷ୍ଟ ମିଶେଇ ଦେମା। ଯଦି ଦରକାର ହଉଛେ, ତାହେଲେ ଆପଣମାନେ ପାଏନ୍ ୟୁଜ୍ କରବେ। ତ ଇନେ ଦେଖିପାରୁଥିବେ, ଭଲ୍ କରି ମୁଇଁ ମିଶେଇ ଦେଇଛେ। ତ ମତେ ଟିକେ ଇନେ ପାଏନ୍ ଦରକାର, ଆଉ 3ରୁ 4 ଚାମଚ ପାଖାପାଖି ମୁଇଁ ପାଏନ୍ ଆଡ଼୍ କରିଦଉଛେ। ପାଏନ୍ ଦେଇ ସାରଲା ପରେ ଆଉ ଟିକେ ଭଲ୍ କରି ଆମେ ମିଶେଇ ଦେମା। ତ ଇନେ ବହୁତ ଭଲ୍ କରି ମୁଇଁ ମିଶେଇ ଦେଇଛେ, ଦେଖିପାରୁଥିବେ ଆପଣମାନେ, ଆଉ ରେଡ଼ି ହେଇଯାଇଛେ ପଣସର ମିକ୍ସଚର। ତ ଚାଲୁନ୍, ଏବେ ଆମେ ଇଟାକେ ସାଇଡ୍ କରିଦେମା ଆଉ ଗ୍ୟାସ୍ ସାଇଡ୍କେ ଯିମା। ତ ଇନେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେ ଆଉ ତେଲ୍ କଢ଼େଇ ଆଗରୁ ଗରମ ହେବାର୍ ଲାଗି ରଖିଦେଇଥିଲି, ମିଡ଼ିୟମ୍ ଫ୍ଲେମ୍ରେ ରଖିଦେଇଥିଲି। ତ ତେଲ୍ ବି ହାଲକାରେ ବହୁତ ଭଲ୍ କରି ଟିକେ ଗରମ ହେଇଯାଇଛେ, ଆଉ ହାଇ ଫ୍ଲେମ୍ରେ ବିଲକୁଲ ବି ଗରମ ନାଇଁ କରବେ। ତ ଇନେ ମୁଇଁ ମିଡ଼ିୟମ୍ ଫ୍ଲେମ୍ରେ ରଖିକି ତେଲ୍କେ ଗରମ ହେବାର୍ ଲାଗି ଛାଡ଼ି ଦେଇଥିଲି। ତ ଏବେ ଆମେ କେୟାରଫୁଲି ପଣସ ପକୋଡ଼ା ସବୁ ଆମେ ଡିପ୍ କରିଦେମା। ତ ଦେଖିପାରୁଥିବେ ଆପଣମାନେ, ଇନେ ମୁଇଁ ଆରାମରେ କେୟାରଫୁଲି ଡିପ୍ କରିଦଉଛେ ସବୁ ପଣସ ପକୋଡ଼ା ସବୁ। ପକୋଡ଼ି ଆପଣମାନେ ଯେନ୍ତା ଛାନସନ୍, ସେମ୍ ସେଇଭଳିଆ ଆପଣମାନେ ପଣସ ପକୋଡ଼ା ବି ରେଡ଼ି କରିଦେବେ। ଛୋଟ ବଡ଼ ସାଇଜରେ ଆପଣମାନେ ଏନ୍ତା ଡିପ୍ କରିଦେବେ। ଦେଖିପାରୁଥିବେ ଆପଣମାନେ, ଚାରିଆଡ଼ୁ ଉଲ୍ଟା ପୁଲ୍ଟା କରିକି ପଣସ ପକୋଡ଼ାକେ ମୁଇଁ ଲାଇଟ୍ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଇନେ ଫ୍ରାଏ କରିଦେଇଛେଁ, ଆପଣମାନେ ଦେଖିକି ଜାଣିପାରୁଥିବେ। ତ ଏବେ ଆମେ ଇନେ କାଣା କର୍ମା, ଭୃସଙ୍ଗ ପତ୍ର, କଞ୍ଚା ଲଙ୍କା ବି ଆଡ଼୍ କରିଦେମା। ଏନ୍ତା ଭୃସଙ୍ଗ ପତ୍ର, କଞ୍ଚା ଲଙ୍କା ଦେଇ ସାରିଲା ପରେ ସାଙ୍ଗେ ସାଙ୍ଗେ ଆପଣମାନେ ଜାଲିକେ ଏନ୍ତା ଉଲ୍ଟା କରିଦେବେ, ନହେଲେ ତେଲ୍ ବାହାରକେ ପଲେଇ ଆସ୍ବା। ତ ଦେଖିପାରୁଥିବେ, ଏନ୍ତା କରବାର୍ ଦ୍ୱାରା ବହୁତ ହି ବଢ଼ିଆ ବାସ୍ନା ଆଏବା ଆଉ ଖାଇବାର୍ ଲାଗି ବି ବହୁତ ବଢ଼ିଆ ଲାଗ୍ବା। ତ ଆପଣମାନେ ବି ଏନ୍ତା ଇ ପ୍ରୋସେସରେ ଥରେ ପଣସ ପକୋଡ଼ା ବନେଇକି ଏନ୍ଜୟ କରୁନ୍। ତ ଚାଲୁନ୍, ଗୁଟେ ବ୍ୟାଚ୍ ଇନେ ପଣସ ପକୋଡ଼ା, ପୁରା କୁଡ଼ମୁଡ଼ିଆ ପଣସ ପକୋଡ଼ା ରେଡ଼ି ହେଇଯାଇଛେ। ଏନ୍ତା ସେମ୍ ପ୍ରୋସେସରେ ଆମେ ସବୁ ପଣସ ପକୋଡ଼ା ରେଡି କରିଦେମା। ସେକେଣ୍ଡ ବ୍ୟାଚ୍ ବି ରେଡି ହେଇଯାଇଛେ। ତ ଚାଲୁନ୍, ମୁଇଁ ଫ୍ଲେମ୍‌କେ ଅଫ୍ କରିଦଉଛେଁ ଆଉ ଆପଣମାନକେ ମୁଇଁ ସର୍ଭ କରିକି ଦେଖେଇ ଦଉଛେଁ। ତ ଇନେ ଆପଣମାନକେ ମୁଇଁ ଦେଖେଇ ଦଉଛେଁ, ଦେଖିକି ଆପଣମାନେ ଜାଣିପାରୁଥିବେ, ଯେତ୍କି ଦେଖବାର୍ ଲାଗି ବଢ଼ିଆ ଦେଖାଯାଉଛେ, ଖାଇବାର୍ ଲାଗି ବି ପୁରା କୁଡ଼ୁମୁଡ଼ିଆ, ବହୁତ ହି ଟେଷ୍ଟି ପଣସ ପକୋଡ଼ା। ଆପଣମାନେ ବି ଇ ପ୍ରୋସେସରେ ଥରେ ବନେଇକି ଏନ୍ଜୟ କରୁନ୍। ଗରମା ଗରମ ସସ୍ ସାଙ୍ଗେ କି ଦେଶୀ ଚଟନି ସାଙ୍ଗେ ଖାଇବାର୍ ଲାଗି ପୁରା ବହୁତ ହି ମଜା ଲାଗ୍‌ବା। ଏନ୍ତା ବି ଆପଣମାନେ ପଣସ ପକୋଡ଼ା ଖାଇପାରବେ, ନହେଲେ ଭାତ ସାଙ୍ଗେ ବି ଆପଣମାନେ ସାଇଡ୍ ଡିଶ୍ ହିସାବରେ ଖାଇପାରବେ, ବହୁତ ହି ଟେଷ୍ଟି ଲାଗ୍‌ବା। ପଣସ ପକୋଡ଼ା ସାଙ୍ଗେ ଇନେ ମୁଇଁ ସର୍ଭ କରିଦଉଛେଁ ଟମାଟୋ ସସ୍, ଆଉ ତାର୍ ସାଙ୍ଗେ ଇନେ ଧନିଆ ପତର ଆଉ ଟମାଟୋର ଚଟନି ସାଙ୍ଗେ ସର୍ଭ କରୁଛେଁ। ତ ଦେଖିପାରୁଥିବେ ଆପଣମାନେ, ବହୁତ ହି ଇଜିଲି କମ୍ ସମୟରେ ରେଡି ହେଇଯାଇଛି ମୁସମୁସିଆ କୁଡ଼ୁମୁଡ଼ିଆ ଗରମା ଗରମ ପଣସ ପକୋଡ଼ାର ଇ ରେସିପି। ଆଶା କରିବି ଏଇ ପଣସ ପକୋଡ଼ାର ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେଇଥିବା। ଆଜିର ଏଇ ରେସିପି ଟିକେ ବି ଯଦି ଆପଣମାନକେ ପସନ୍ଦ ହେଇଥିଲେ, ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଆପଣମାନେ ବି ପ୍ରୋସେସରେ ପଣସ ପକୋଡ଼ା ବନେଇକି ଏନ୍ଜୟ କରୁନ୍। ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.